Hello guys, welcome back to my YouTube channel. ଆଜିର୍ ଆମେ ଆର୍ ଗୁଟେ ଆର୍ ବ୍ଲଗ୍ ବନାବାକେ ଆସିଛୁଁ। ଆମର୍ 500 ସବସ୍କ୍ରାଇବର ହେଇଯାଇଥିବାରୁ ଆମକେ ବହୁତ ଭଲ୍ ଲାଗୁଛେ। ତ ଆଜି ମୁଇଁ କହିଥିଲି ସାର୍କିଲ୍ ହୁଇଲି ମାରମି ବୋଲି, ତ ଆଜି ମୁଇଁ ସାର୍କିଲ୍ ହୁଇଲି ମାରମି। ଆର୍ ମୋର୍ ସାଙ୍ଗେ ମୋର୍ ପାର୍ଟନର ଶ୍ରୀକାନ୍ତ ବି ଆସିଛନ୍। ପାର୍ଟନର, ହେଲୋ ଟିକେ କରିଦିଅ। ହ୍ୟାଲୋ, ହାଏ। ତ ଦେଖିପାରୁଥିବ, ଆମେ ସେ ଏୟାର ଷ୍ଟ୍ରିପ୍କେ ହିଁ ଆସିଛୁଁ। ଇଟା ଗୁଟେ ବହୁତ ବଢ଼ିଆ ଜାଗା ଏ, ଯେନ୍ଟା କି ମାନେ ଆରାମସେ ପ୍ରାକ୍ଟିସ୍ କରବାକେ ବହୁତ ଭଲ୍ ଜାଗାଟେ ଅଛେ। ଆର୍ ମତେ ଇନେ ପ୍ରାକ୍ଟିସ୍ କରବାକେ ବହୁତ ଭଲ୍ ଲାଗୁଛେ। ପୁରା ଭେକେଣ୍ଟ ଜାଗା ଏ, ଲୋକ୍ ଏନ୍ତା ଭିଡ଼୍ ବି ନାଇନ। ତ ଆରାମସେ ନୂଆ ନୂଆ ଟ୍ରିକ୍ ମାନେ ବି ସବୁ ଇନେ ଆରାମସେ ଶିଖି ହଉଛେ। ତ ଦେଖିପାରୁଥିବ, ଏଇଟା ଏୟାର ଷ୍ଟ୍ରିପ୍ର ରନୱେ। ଆଉ ଇଆଡ଼େ ମୋର୍ ବାଇକ୍ ବି ଅଛେ। ମୋର୍ ବାଇକ୍ କେନ୍ତା ଲାଗୁଛେ କହେବେ। ତ ଗାଇଜ୍, ଦେଖୁନ୍, ମୋର୍ ଷ୍ଟଣ୍ଟ ବାଇକ୍ ଏ, ଯେନେ କି ମୁଇଁ ଫେସବୁକ୍ର ଆଇଡି ବି ଦେଇ ଦେଇଛେଁ, ତାପରେ ଇନଷ୍ଟାଗ୍ରାମ ଆରୁ ୟୁଟ୍ୟୁବ୍ ଚ୍ୟାନେଲ୍ର ନାଁ ବି ଲେଖା ହେଇଛେ। ଆର୍ ବାଇକ୍ ବହୁତ ପୁରା ସୁନ୍ଦର ଭାବରେ ମଡିଫିକେସନ୍ କରା ହେଇଛେ। ଷ୍ଟଣ୍ଟ ରାଇଡିଂ କାଜେ ଯେତ୍କି ମଡିଫିକେସନ୍ କରବାର୍ କଥା ସବୁ ଇନେ ଅଛେ। ହ୍ୟାଣ୍ଡ ବ୍ରେକ୍ ବି ଲାଗିଛେ, ହ୍ୟାଣ୍ଡ ବ୍ରେକ୍ ଷ୍ଟପ୍ ବି ବହୁତ ଜଲ୍ଦି ଆସ୍ବା, ଆପଣମାନେ ଦେଖିପାରବେ। ଇଟା ହ୍ୟାଣ୍ଡ ବ୍ରେକ୍ ଏ, ତାର୍ ଅର୍ଥ ଆମେ ଗାଡ଼ି ନେ ଡେଗା ଉଦଲା କରି କରି ବି, ପୁରା ସିଟ୍ ନେ ଠିଆ ଉଠି କରି ବି ଷ୍ଟଣ୍ଟ ଫଣ୍ଟ ମାନେ କରି ହେବା। ଆଗକେ ବହୁତ ବଢ଼ିଆ ବଢ଼ିଆ ଷ୍ଟପ୍ ମାନେ ଆସ୍ବା। ଯେହେତୁ ପ୍ରାକ୍ଟିସ୍ ଛାଡ଼ି ଦେଇଥିଲି, ଏବେ ଧୀରେ ଧୀରେ ଫର୍ମକେ ଆସୁଛେ ନା। ଆଜି ସାର୍କିଲ୍ ହୁଇଲି ମାରଲି, ତ ଆଉ ଗୁଟେ ଗୁଟେ ନୂଆ ନୂଆ ଇଟା କରବି। ଆଉ ଆପଣମାନକେ ମୋର୍ ରିକ୍ୱେଷ୍ଟ ଏ, ଚ୍ୟାନେଲ୍କେ ସପୋର୍ଟ କରୁନ୍। ଆପଣମାନଙ୍କର ଲଭ୍ ସପୋର୍ଟ ମତେ ବହୁତ ଦରକାର ଏ। ହେ ଗାଇଜ୍, ବହୁତ ଖୁସି ଲାଗୁଛେ, 500 ସବସ୍କ୍ରାଇବର ହେଇଗଲେନେ ମୋର୍ ଚ୍ୟାନେଲ୍ ନେ। ଆଜିର୍ ଷ୍ଟଣ୍ଟ ପ୍ରାକ୍ଟିସଟା ଏତ୍କିନେ ରଖୁଛୁଁ। ଆର୍ ଆପଣମାନଙ୍କର ଏନ୍ତା ଭଲ୍ ପାଇବାଟା ଥିଲେ ମୁଇଁ ଆଉର୍ ଆଗକେ ବଢ଼ିଆ ବଢ଼ିଆ ଷ୍ଟଣ୍ଟ ଭିଡ଼ିଓ ମାନେ ବି ଛାଡ଼ମି। ଏବେ ହ୍ୟାଣ୍ଡ ବ୍ରେକ୍ ଷ୍ଟପ୍ ମାନେ ବି ଅଛେ, ଯେନ୍ଟା କି ମୋର୍ ଏନ୍ତା ପ୍ରାକ୍ଟିସ୍ ଛାଡ଼ି ଯାଇଛେ, ତ ଏବେ ବହୁତ ଜଲ୍ଦି ସେଟାକେ ବି କଭର୍ କରବି ଆର୍ ଆପଣମାନକେ ଦେଖେଇବି। ତ ଗାଇଜ୍, ମୋର୍ ଷ୍ଟଣ୍ଟ ଯଦି ଭଲ୍ ଲାଗୁଛେ ବୋଲେ ମତେ ସପୋର୍ଟ କରୁନ୍, ମୋର୍ ଚ୍ୟାନେଲ୍କେ ଆହୁରି ଗ୍ରୋ ହେବା କାଜେ ହେଲ୍ପ କରୁନ୍, ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ସେୟାର କରୁନ୍। ଆରୁ ଆପଣମାନଙ୍କର ଇ ଭଲ୍ ପାଇବାଟା ଦେଖିକରି ମତେ ଆହୁରି ପ୍ରାକ୍ଟିସ୍ କରବାକେ ଇଚ୍ଛା ଲାଗୁଛେ। ତ ନୂଆ ନୂଆ ଷ୍ଟଣ୍ଟ ତ କରବି ଏଖା। ତ ଷ୍ଟଣ୍ଟ ରାଇଡିଂ ଟିକେ କଷ୍ଟଲି ସ୍ପୋର୍ଟସ ହେ, ଯେନ୍ଟା କି ମତେ ଫାଇନାନ୍ସିଆଲି ଟିକେ ମ୍ୟାନେଜ୍ କରବାକେ ପଡ଼୍ସି ହେ। ତ ହେଥିର୍ କାଜେ ଚ୍ୟାନେଲ୍ ଟିକେ ଗ୍ରୋ ହେଲେ ସିଆଡ଼ୁ ଯଦି ଟିକେ ହେଲ୍ପ ମିଲିଗଲେ ଆହୁରି ବଢ଼ିଆ ସେ କରିହେବା। ତ ହେଥିର୍ କାଜେ ଆପଣମାନଙ୍କର ଇ ପ୍ରକାର ଲଭ୍ ପ୍ୟାର୍ ମତେ ଦେଖିକରି ଆଉ ଥରେ ମତେ ପୁରା ଭଲ୍ସେ କରବା କାଜେ ମତେ ପୁରା ମୋର୍ ଭିତରେ ଗୁଟେ ଇଣ୍ଟରେଷ୍ଟ ଆସିଯାଇଛେ। ତ ମୁଇଁ ଚାହେଁସି ଯେ ଆପଣମାନେ ଏନ୍ତା ପ୍ୟାର୍ ସବୁବେଲେ ବନେଇ କରି ରଖିଥନ୍ ମୋର୍ ଚ୍ୟାନେଲ୍ ପ୍ରତି। ଆର୍ ନୂଆ ଲୋକ୍ ଯେତେ ଲୋକ୍ ଦେଖୁଛନ୍ ସବୁ ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଟେ ମାରି କରିଯନ୍, ସାଙ୍ଗେ ଘଣ୍ଟିକେ ବି ଟିକେ ଦବେଇ ଦେବେ, ଯେନ୍ତା କି ମୁଇଁ ନୂଆ ଭିଡ଼ିଓ ମାନେ ଛାଡ଼ମି ବୋଲେ ସବୁ ନୋଟିଫିକେସନ୍ ଆପଣମାନଙ୍କର ପାଖକେ ଜଲ୍ଦି ପହଞ୍ଚିବା। ତ ଗାଇଜ୍, ବହୁତ ବହୁତ ଧନ୍ୟବାଦ, 500 ସବସ୍କ୍ରାଇବର ହେଇଗଲେନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ନେ, ବହୁତ ଖୁସି ଲାଗୁଛେ। ଆପଣମାନଙ୍କର ଏନ୍ତା ଲଭ୍ ଆର୍ ପ୍ୟାର୍ ମୋର୍ ଚ୍ୟାନେଲ୍ ସହିତ ବନେଇ ରହୁ ସବୁବେଲ୍। ଆର୍ ମତେ ଆରୁ ମୋର୍ ଭିଡ଼ିଓ ମାନକେ ଆହୁରି ଲାଇକ୍ କରନ୍, କମେଣ୍ଟ ବି କରନ୍। ଏବେ ଆମେ ନେକ୍ସଟ କଳାହାଣ୍ଡି ନେ ଗୁଟେ ଗୁଟେ ଜାଗାକେ ବୁଲବାର ପ୍ଲାନ୍ଟେ କରୁଛୁଁ। ତ ଯେନ୍ ଯେନ୍ ଏରିଆ ନୁ ଭିଡ଼ିଓ ମାନେ ଦେଖୁଛନ୍, ସେ ଏରିଆ ନେ ଭଲ୍ ଭଲ୍ ଜାଗା ଅଛେ ବୋଲେ ଆମକେ ଟିକେ ସଜେଷ୍ଟ କରବେ। ଆମେ ଆଖାପାଖା ଏରିଆ ଟିକେ ଧୀରେ ଧୀରେ କରି ଆଗକେ ବଡ଼ ବଡ଼ ଜାଗା ଯିମୁ, କିନ୍ତୁ ଇ କେତେ ମାସ ଭିତରେ ଆମେ ଇ ପାଖର ପାଖର ଏରିଆକେ ଏକ୍ସପ୍ଲୋର କରମୁ, ଯେନ୍ତା ଆପଣମାନକେ ସମସ୍ତଙ୍କେ ମୁଇଁ ଭେଟି ପାରମି, ସେ ଏରିଆ ନେ ଷ୍ଟଣ୍ଟ ଫଣ୍ଟ ବି କରମା। ତ ଆପଣମାନଙ୍କର ଏରିଆ ନେ କେନ୍ କେନ୍ ଜାଗା ନେ ଭଲ୍ ଜାଗା ମାନେ ଅଛେ, ମତେ ସଜେଷ୍ଟ କରବେ। ତ ମୋର୍ ପାର୍ଟନର ଶ୍ରୀକାନ୍ତ ବି ଅଛେ, ଶ୍ରୀକାନ୍ତକେ ବି ଯେନ୍ ଯେନ୍ ଲୋକ୍ ଜାନିଛନ୍ କମେଣ୍ଟ କରବେ, ଆଉ କେନ୍ କେନ୍ ଏରିଆ ବୁଲି ଯିମୁ ଯେ ସେଟା ବି କହେବେ। ଆମେ ଶନିବାର ଦିନେ ବାହାରିମୁ, ଆରାମସେ ବୁଲାବୁଲି କରି କରି ସେ ଏରିଆ ନେ ଷ୍ଟଣ୍ଟ କରମୁ, ମିଟଅପ୍ କର୍ମା, ଏନ୍ଜୟ କର୍ମା, ପୁରା ବ୍ଲଗିଂ ଫ୍ଲଗିଂ ସବୁ ମସ୍ତ କରି କର୍ମା। ଆରୁ ଆଜିର୍ ବ୍ଲଗ୍କେ ଏଇନେ ରଖୁଛୁଁ। ମୁଇଁ ଚାହେଁସି ମା ମାଣିକେଶ୍ୱରୀ ସମସ୍ତଙ୍କୁ ଭଲସେ ରଖିଥୁନ୍। फिर मिलते हैं और एक धमाकेदार ब्लॉग में। Stunt hard, ride safe, use always helmet. ଇଟା ଆମର୍ ପ୍ରିନ୍ସିପଲ୍ ହେ। ତ ରହିଲୁ, ବାଏ ବାଏ, टेक केयर, फिर मिलते हैं और एक न्यू ब्लॉग में। ब्रेक के बाद। ब्रेक के बाद।